ଇ କମ୍ପାନୀରେ ପଇସା କମାବାର ଲାଗି ହେଲେ ଟିଫିନ ବକ୍ସ ନେଇକରି ଯିବାକେ ପଡବା ମୋର ଜାନ। Yes, welcome to my new vlog. ଆଶା କରୁଛେଁ ଆପଣମାନେ ମସ୍ତ ଥିବେ, ମୁଇଁ ବି ମସ୍ତ ଅଛେଁ। ଆଜିର ଭ୍ଲଗ ହେଲା କି ଯେ ଆମେ ଆମର କମ୍ପାନୀ ଟୁର୍ କରମୁ। ରାଜା ଭାଇ ମୋର ସାଙ୍ଗେ ଅଛନ୍। ରାଜା ଭାଇ, ହାଇ ଟିକେ କରିଦିଅ। ହାଏ, ହାଏ ବ୍ରୋ। साले का खोपड़ी तोड़ रे, खोपड़ी तोड़ साले का। ଆମର ରାଜା ଭାଇ ଆମର ନୁ ସିନିୟର। ରାଜା ଭାଇ ଗୁଟେ କାଣା କହେବାର୍ ଲାଗି ଚାହୁଁଛନ୍। ରାଜା ଭାଇ, ଆମର କମ୍ପାନୀ ବାବଦେ କାଣା କହେବ କେଁ? ଇଆଡ଼େ ଆସ। ଆମ କମ୍ପାନୀ ଲା କଣ କହିବୁ ଭାଇ, କମ୍ପାନୀ ପୁରା ଡେଞ୍ଜର କମ୍ପାନୀ। ଅଫିସ କମ୍ପାନୀ ଲା କାମ କରି କରି ଗାଣ୍ଡି ଫାଟିଗଲା। मैं क्या करूँ फिर, जॉब छोड़ दूँ? ଇଟା ବର୍ତ୍ତମାନ ମାନେ ଆମେ ଡ୍ୟୁଟି ଯାଉଛୁଁ ରୋଡରେ। କାଁ ହେଲା ବେଲେ ଆମର ରୁମ୍ ନୁ ଗୁଟେ ହାଫ କିଲୋମିଟର କମ୍ପାନୀ। ଆମେ ଏଟା ଯାଉଛୁ, ଦେଖି ପାରୁଥିବେ ମୋର ଟିଫିନ ବକ୍ସ, ଯେନ୍ଟା କି ମୁଇଁ ଖାନା ମାନା ନେଇକିରି ଯାଏସି। କାଁ ହେଲା ବେଲେ ଲଞ୍ଚ ଟାଇମରେ ବାହାରକେ ଆମକୁ ନାଇଁ ଛାଡ଼ନ୍, ତ ଆମେ ଯାଏସୁଁ। जाना पड़ेगा मेरे भाई। ଟିଫିନ ବକ୍ସ ନେଇକିରି ଯିବାରେ ପଡ଼ସି। ଔର୍ ଆମେ ଏଇଟା ଯାଉଛୁଁ ବର୍ତ୍ତମାନ କମ୍ପାନୀକେ। ବହୁତ ପିଲାମାନେ ଆସୁଛନ୍ତି। ଯେନ୍ଟା କି ମାନେ ଫିକ୍ସଟା ତ 8:30 ନୁ 5:30, ଲେକିନ୍ ଓଭର ଡ୍ୟୁଟି ମିଲସି 2 ଘଣ୍ଟା। ଔର୍ ଆମେ ଏଇଟା ରାଜା ଭାଇ ସାଙ୍ଗେ ଯାଉଛୁଁ, ଖାଇ ପିଇକିରି ପୁରା ମସ୍ତ ତଗଡ଼ା ହିସାବେ ଯାଉଛୁଁ। ଏବେ ଗଲେ କେତେବେଲେ ଆସ୍ମୁ ଯେ କିଏ ଜାନିଛେ। ଆଉ ଯେନ୍ତା କରି ହେଲେ ବି ଆପଣମାନଙ୍କୁ ପୁରା ଆମର୍ କମ୍ପାନୀଟା ତାର୍ ମାନେ ଟୁର୍ କରାମୁ। କାଁ ହେଲେ ବେଲେ ମୁଇଁ ବହୁତ ଦିନ ବି ଭାବିଥିନି ଆଗରୁ, ନାଇଁ କରି ପାରୁଥାଇ। ଆରୁ ଆମେ ତ ସବ୍ ଡ୍ୟୁଟିରେ ବ୍ୟସ୍ତ ବେଲେ କାମର ଲାଗି ଆମେ କିଛି ନାଇଁ କରି ପାରୁଥାଇ। ଆର୍ ଆମେ ଆଜ୍ ଭାବିଛୁଁ ଯେ ଏକା ରାଜା ଭାଇ ସାଙ୍ଗେ, ରାଜା ଭାଇ, ଆଜ୍ କମ୍ପାନୀ ଟୁର୍ କରାମା ତ? ନିହାତି, ନିହାତି, ଆଜି କମ୍ପାନୀର ଟୁର୍ କରିବୁ ଆପଣମାନଙ୍କୁ। ହଁ, ରାଜା ଭାଇ ବି କହୁଛନ୍ ଆଜି କମ୍ପାନୀର ଯେନ୍ତା କରି ହେଲେ ବି ଟୁର୍ କରାମୁ। ତ ଆମେ ଏଇଟା ଯାଉଛୁଁ ବର୍ତ୍ତମାନ କମ୍ପାନୀକେ। ଭାଇ, ଆମର କମ୍ ବାଟ ରହେଲା କମ୍ପାନୀ, ଯେନ୍ଟା କି ପହଞ୍ଚିବାର୍କେ ଅଛେ। ଆଉ ଦେଖିଥିବେ କେତେ ଲୋକ୍ ଯାଉଛନ୍ ଯେ, କାଁ ହେଲା ବେଲେ ପାଖେ ପାଖେ ବାହାରେ ସମସ୍ତ ମାନଙ୍କର ରୁମ୍ ଅଛେ, ହେଲେ ସେନୁ କରିକା ସବ୍ ଚାଲିକିନା ଯାଉଛନ୍। ଦେଖି ପାରୁଥିବେ ଭାଇମାନେ, ଆମର ପଛଆଡ଼େ ତାର୍ ମାନେ କେତେ ଲୋକ୍ ଆସୁଛନ୍ ଯେ। ଆଉ ଏବେ ତ ଟାଇମ୍ ନାଇଁ ହେବାର୍ ତାଲ୍, କାଁ ହେଲା ବେଲେ 8:30କେ କମ୍ପାନୀ ଓପନ୍ ହେସି। କମ୍ପାନୀ ବସ୍ ମାନେ ବି ଇଟା ତାର୍ ମାନେ ଯାଉଛେ। କାଁ ହେଲା ବେଲେ କମ୍ପାନୀ ବସ୍ରେ ଆମକୁ ଟିକେ ପାସ୍ ତ ମାନେ ଯେନ୍ଟା କି ମାନେ ଦୁରିଆ ଲୋକ୍କୁ ଖାଲି କମ୍ପାନୀ ବସ୍ରେ ଅନାନିଆ କରସନ୍, ଆମକୁ ତ ନାଇଁ ଅନାନିଆ କରନ୍। ଆର୍ ସେଥିର୍ ଲାଗି ଆମେ ଟିକେ ପାସ୍ରେ ଅଛୁଁ ବେଲେ ସେଥିର୍ ଲାଗି ଆମକୁ ଚାଲିକିନି ଯିବାର୍କେ ଆସ୍ବାର୍କେ ପଡ଼୍ସି। ଆଉ ଭାଇ, ମନ ବହୁତ ଦୁଃଖ। ସେଥିପାଇଁ ଆମର ମନ ବହୁତ ଦୁଃଖ। ଆର୍ ଆମେ ବର୍ତ୍ତମାନ ଏଇଟା ଯାଉଛୁଁ କମ୍ପାନୀ, ଜଷ୍ଟ ଟିକେ ବାଟ ଅଛେ ଆର୍ କମ୍ ବାଟ ଅଛେ। ପାଖ୍କେ ପଲେଇ ଆସିଲୁନ। ଆମେ ଆପଣମାନଙ୍କୁ ଦେଖାମୁ ଯେ ଆମେ କେନ୍ କମ୍ପାନୀରେ କାମ କରୁଛୁଁ, କାଁ କାମ କରୁଛୁଁ, ଆଉ କେତେ ପଇସା ମିଲସି କାଣା, ଆମେ ଆପଣମାନଙ୍କୁ ବତାମୁ ଆଗ୍କେ। ମୋର୍ ପଛଆଡ଼େ ଦେଖିଥିବେ, ମାନେ ତା ବହୁତ ଗାଡ଼ି ମାନେ ଅଛେ, କାଁ ହେଲା ବେଲେ କମ୍ପାନୀ ଗାଡ଼ି ମାନେ, ଯେନ୍ଟା କି ତାର୍ ମାନେ ୱାର୍କର ମାନଙ୍କୁ ଅନାନିଆ କରୁଛେ। ଆର୍ ଯେ ଆମେ ଏଇଟା ବର୍ତ୍ତମାନ ପହଞ୍ଚି ଗଲୁନ କମ୍ପାନୀ ଗେଟ୍ ସାମ୍ନାକେ, ଆଉ ଭାଇମାନେ ବି ଆସୁଛନ୍ ଆମର୍ ପଛଆଡ଼େ। ଆଉ ଆମେ ଜଷ୍ଟ ଦେଖିପାରୁ, ଟିକେ ଜଷ୍ଟ 2 ମିନିଟ୍ ଲାଗ୍ବା, ଆମେ ଯେନ୍ଟା କି ମେନ୍ ଗେଟ୍କେ ପହଞ୍ଚି ଯାଉଛୁ, ଯାଉଛୁ, ଆଗକୁ ଯାଉଛୁ। ଟିକେ ଜଷ୍ଟ ଏବେ ପହଞ୍ଚି ସାରିଲୁନ ଗେଟ୍କେ। ଭାଇ, ଏଇଟା ହେଲା ଆମର ମେନ୍ ଗେଟ୍, ଯେନ୍ଟା କି ତାର୍ ମାନେ ଦେଖିପାରୁଥିବେ କେତେ ଲୋକ୍ ଆସୁଛନ୍ ଯେ। ଭାଇ, କେତେ ଲୋକ୍ ଯେ ସେପଟୁ ତ ଧାର୍ ନାଇଁ ଛାଡ଼ବାର୍, ଯେନ୍ଟା କି ତାର୍ ମାନେ ରଥଯାତ୍ରା, ପୁରୀ ରଥଯାତ୍ରା ବାଗି ଲାଗୁଛେ। ଏଇଟା ହେଲା ଆମର ମେନ୍ ଗେଟ୍ଟା। ଆଉ ସବ୍ ଏଇଟା ଯିବ। ହଁ ଭାଇ, ଟିକେ ଦେଖ ଭାଇ, ଟିକେ ବୁଟୁ ଭାଇ, ଦେଖ, ଦେଖ ଟିକେ ଭାଇ। ଆଇଡି କାର୍ଡଟା ନାଇଁ ଲଗାଲେ ନାଇଁ ଛାଡ଼ି ଦେବାର ଆମକୁ ଭିତରକେ, ସେଥିର୍ଲାଗି ଆଇଡି କାର୍ଡ ଦେଖିପାରୁଥିବେ ଲଗେଇକିରି ଆମକୁ ଯିବାରେ ପଡୁଛେ ଭିତରକେ। ଆମେ ଏବେ ବର୍ତ୍ତମାନ ଇନ୍ କରମୁ ଭିତରକେ। ଏ ସିକ୍ୟୁରିଟି ଭାଇମାନେ ଅଛନ୍ ଏବେ। ଆଉ କେତେ ଭିଡ଼ ଯେ ଦେଖିପାରୁଥିବେ। ଆଉ ଏଇଟା ଗେଟ୍ରେ ଏଣ୍ଟ୍ରି କରିଦଉଛନ୍, ବହୁତ ବହୁତ ପିଲାମାନେ ବି ଅଛନ୍। ଆଉ ଏଇଟା ହେଲା ଆମର ମେନ୍ ଗେଟ୍। ଦେଖନ୍ତୁ ଆମ କେତେ ପିଲା, ଜୁମ୍ କରି ଦେଖନ୍ତୁ। ଭାଇ, ବର୍ତ୍ତମାନ ଏଇଟା ତ ଆମେ ପହଞ୍ଚି ଯାଇଛୁ ଆମ କମ୍ପାନୀକେ ଭିତରକେ, ଯେନ୍ଟା କି ଆପଣମାନେ ଦେଖୁଥିବେ କେତେ ଲୋକ ଆସୁଛନ୍ ଯେ କାମ କରବାର୍ ଲାଗି। ରାଜା ଭାଇ, ହଁ ଭାଇ। ଟିଫିନଟା ଦେଇଦିଅ ଆମକୁ, କାଁ ହେଲା ବେଲେ ତମର ଟାଇମ୍ ଆସିଗଲା। ବାଏ ଟିକେ କରିଦେ। ହେଲା ଭାଇ, କମ୍ପାନୀର ମାନେ ଅଲଗା ଅଲଗା ସେକ୍ସନ ମାନେ, ଯେନ୍ଟା କି ମୁଇଁ ଏଇଟା କାମ ନାଇଁ କରେ, ଅଲଗା ଲୋକ ମାନେ କାମ କରସନ୍। ଆଉ ଏଇଟା ଆମର କମ୍ପାନୀ ଭିତରଟା ଏଇଟା, ଆଉ ଏଇଟା ମାନେ ଅଲଗା ଅଲଗା ସେକ୍ସନ ମାନେ, ଯେନ୍ଟା କି ଅଲଗା ଅଲଗା କାମ ମାନେ ହେସି। ଆଉ ମୁଇଁ ଆପଣମାନଙ୍କୁ ଏଇଟା ପରେ ଏକା ଦେଖାମି, କାଁ ହେଲା ବେଲେ ଏଇଟା ମୁଇଁ ଯାଉଛେ, ଟାଇମ୍ ହେଇଗଲାନ, ଡ୍ୟୁଟି ଟାଇମ୍ଟା ହେଇଗଲାନ। ଆଉ ତ ଆଗେ ତ ସବୁ ଏଇଟା ଯାଉଛନ୍, କାଁ ହେଲା ବେଲେ ସବୁ ଏଇଟା ଖାଲି କାମ କରବାର୍ ଲାଗି ଏକା ଯାଉଛନ୍। ଖାସ୍ କରି ମୁଇଁ ତ ଏଇଟା ଭିତରକେ ପଲେଇ ଆସିଛେଁ। ଆଉ ଦେଖି ପାରୁଥିବେ, କାଁ ହେଲା ବେଲେ ଏଇଟା ମୁଇଁ ବର୍ତ୍ତମାନ ଟିଫିନ ବକ୍ସଟା ରଖବାର୍ ଲାଗି ଆସିଛେଁ। ଆଉ ଭାଇମାନେ, ବହୁତ ଟାଇମ୍ ହେଇଗଲାନ ବେଲେ ପିଲାମାନେ ବି କହୁଛନ୍। ଏ ଭାଇ, ଆମର କମ୍ପାନୀ ଏ, ଯେନ୍ଟା କି ତାର୍ ମାନେ ବନ୍ଦ ଅଛେ, ସଟର ମାନେ ନାଇଁ ଖୁଲବାର୍, ତାର୍ ଖୁଲି ସାରିଲେନ ବେଲେ ବର୍ତ୍ତମାନ ଇ ପଟେ ବନ୍ଦ ଅଛେ। ଆଉ ଏଇଟା ଗୁଟେ ଅଲଗା ସେକ୍ସନ, ଯେନ୍ଟା କି ତାର୍ ମାନେ ମୁଇଁ ନାଇଁ କାମ କରେ। ମୁଇଁ ଇଟା ତାର ମାନେ ଭିତରକେ ପହଞ୍ଚି ଯିଆ, କମ୍ପାନୀ ଭିତରକେ। ଦେଖି ପାରୁଥିବେ, କାମ ଇଟା କରବାର୍ ଲାଗି ଆସିଛନ୍। ଭାଇ, ଟିକେ ଦେଖିଦିଅ। ଭାଇ ଅଛନ୍। ଆଉ ଇଟା କମ୍ପାନୀ ଆମର ଯେ କାଁ ହେଲା, ଏଟା ପ୍ୟାକିଂ ସେକ୍ସନ ହେ। ବୋଇଲେ ମୁଇଁ ସେ ଭିତର ଆଡ଼େ ଲାଇନ୍ ଆଡ଼େ ନାଇଁ ଯିବାର, ତାର ଲାଇନ୍ ଆଡ଼େ ଗଲେ ଆପଣମାନଙ୍କୁ ଦେଖାମି। ଇଟା ମୁଇଁ ଇଟା ଭିତରକେ ଆସିଛେଁ, କାଁ ହେଲା ବୋଇଲେ ଇନ ଆମର ପଞ୍ଚିଂ ସେଟିଂ ହେଇଛେ, ଇନ ପଞ୍ଚିଂ କରବାର ଅଛେ। ଇଟା ଭାଇମାନେ ବି ଅଛନ୍, ସବ୍ କାମରେ ସାରି ହୋଇ ସାରିଲେନ। ଆମର ଟି ଟାଇମ୍ ହେଲା, ଏବେ 10:30 ଟାଇମ୍ ହେଲାନ। 10:30କେ କାଁ ହେଲା ଗୁଟେ ବ୍ରେକ୍ ଟାଇମ୍ ମିଲସି, ଆଉ 3:30କେ ଗୁଟେ ବ୍ରେକ୍ ଟାଇମ୍, ଆଉ 1 ବଜେକେ ଲଞ୍ଚ ଟାଇମ୍, 8 ଘଣ୍ଟା ଡ୍ୟୁଟିରେ। ଆର୍ ଆମେ ବର୍ତ୍ତମାନ ଆହାନି ଇଟା ଟି ଟାଇମ୍, ମାନେ ବ୍ରେକ୍ ଟାଇମ୍, ଟିକେ ରେଷ୍ଟ କରବାର୍ ଟାଇମ୍ ହେ। ଆଉ ଭିତରେ ତ ମୋବାଇଲ୍ ଏଲାଉ ନାଇଁନ, ସେଥିର୍ ଲାଗି ମୁଇଁ ଟିକେ ଭିତରକେ ଆପଣମାନଙ୍କୁ ଟିକେ ଭଲସେ ଦେଖେଇ ନାଇଁ ପାରଲି। ଆଉ ଫିର୍ ବି ମତେ ଯେତ୍କି ହେବା ମୁଇଁ ସେତ୍କି ଦେଖାମି। ମାନେ ଅଛନ୍, ସେଥିର୍ ଲାଗି ଭିତରେ ଟିକେ ନାଇଁ ଦେଖେଇ ହେବାର୍ ଆପଣମାନଙ୍କୁ ଭିତରକେ। ଆଉ ଯେତ୍କି ହେବା ସେତ୍କି ଆମେ ଦେଖଉଛୁଁ। ଏଇଟା ଆମର ଲଞ୍ଚ ଟାଇମ୍ ହେଇଛେ, ଦେଖିପାରୁଥିବେ ପିଲାମାନେ ବସିଛନ୍। ଭାଇ, ଆମେ ଦେଶୀ ଲୋକ୍, ଦେଶୀ ଖାନା ଖାଏସୁଁ। ଏଟା ଭାଇମାନେ ବି ଏଠାନେ ବସିଛନ୍। ଆଉ କେନ୍ତା ପେଲୁଛନ୍ ଯେ ଦେଖ, କାଁ ହେଲା ବେଲେ ସକାଲୁ ନାଇଁ ଖାଇବାର୍, କାଁ ହେଲା ଯେ ଭୁକା ସୁସା ପେଲି ବସିଲେନ। ଆଉ ଆମେ କ୍ୟାଣ୍ଟିନରେ କାଏଁ ଯେ ନାଇଁ ଖାଉଁ ବେଲେ ଆମେ ଟିକେ ଦେଶୀ ଲୋକ୍ ଭାଇ, ଦେଶୀ ଖାନା ଖାଏସୁଁ ବେଲେ ହେଥିର୍ ଲାଗି ଆମେ ଏଟା କ୍ୟାଣ୍ଟିନରେ ନାଇଁ ଖାଉଁ। ଦେଖୁଛ, ଗଛ୍ ତଲେ ଛାଁ ପଡ଼ିଛେ, ମସ୍ତ ଖାନା ଖାଏମୁ। ଭାଇ ପୁରା ମସ୍ତ ପେଲୁଛନ୍, ପୁରା କାଣା ହେଇଛେ ଭାଇ, ଦାଏଲ୍ ଖଟା, ଆଲୁ ଭଜା, ଶୁଖୁଆ ବି ଆନିଛ କାଁ ରେ? ବାପରେ, ଭାତ ତ ଗଲେଇ ଦବ ଏନ୍ତା ଲାଗୁଛେ। କାଲିଆ ଦାଦା, ବହୁତ ଟେନସନରେ ଅଛ, ହାଇ ଟେ କରିଦିଅ। कौन हैं ये लोग? कहाँ से आते हैं ये? ହାଇ ଗାଇସ୍, ଦେଖିପାରୁଥିବ ଏଇଟା ତାର ଆମର କମ୍ପାନୀର ଛୋଟିଆ ପାର୍କଟେ, ଯେନ୍ଠାନେ କି ବହୁତ ଫଟୋ ଫୁଟା ନେବାର୍ ଲାଗି ବହୁତ ମସ୍ତ ହେଇଛେ। ଆଉର୍ ସେ ଆଗେ ତ ଅଛେ ସେଟା ପାର୍କିଂ ଏରିଆ। ଓ ଇନ ଭାଇ ଇନକମ୍ର କଥା କହୁଥିଲି ଯେ ଇନକମ୍ଟା ହେଇଯାଏସି ଆମକୁ ମାସେରେ 17ରୁ 20 ତକ୍। पैसा ही पैसा होगा। ଓ ଆମେ ଇନ, ମୁଇଁ ତ ଏବେ ଫାର୍ଷ୍ଟ ଟାଇମ୍ ଆସିଛେଁ ଏଇଠାନ୍କେ। ଆଗରୁ ତ ଯେନ୍ ସିନିୟର ପିଲାମାନେ ଥିଲେ, ସେମାନେ ଏକା କହୁଥିଲେ ଯେ ଏନ୍ତା ଇନ ଏତେ ଇନକମ୍ ହେସି। ଆଉ ମୁଇଁ ବି ନାଇଁ, 3-4 ମାସ୍ ହେଲାନ କାମ୍ କରୁଛେଁ, ଆର୍ ମୁଇଁ ବି ମୋର୍ ସାଲାରୀ ଆସିଛେ, ହେତ୍କି ତ ନାଇଁ ଆସିଛେ, ଲେକିନ୍ ଆସ୍ବା ବୋଲି କହୁଥିଲେ। ଆର୍ ଆପଣମାନଙ୍କୁ ଆମର୍ କମ୍ପାନୀ କେନ୍ତା ଲାଗ୍ଲା ଟିକେ କମେଣ୍ଟରେ ବତାବେ। ଆର୍ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଆମର୍ ଭିଡ଼ିଓକେ ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। राजा जी अपनी शक्तियों का पूरा इस्तेमाल कर रहे हो। ଆଉର୍ ଏନ୍ତା ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଫେର୍ ମିଲମା ଭାଇମାନେ ଆର୍ ଗୁଟେ ବ୍ଲଗ୍ର ସାଙ୍ଗେ। तुम लोग नए हो तो सब्सक्राइब करो, वो जो लाल वाला बटन है उसके साथ स्कैम करो या फिर महफिल जमाओ, मुझे नहीं पता, बस क्लिक हो जाना चाहिए।